ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟିଚିଂ ବାଇ ମହାଦେବକେ। ଆଜିର ଭିଡ଼ିଓରେ ଆମେ ଯେନ୍ଟା କି ଆଜିକାଲିର ପିଲା ହଉ କି ଯେ ବି ହଉ, ସବୁବେଲେ ସେମାନେ ଚାହେଁସନ୍ ଏଣ୍ଟରଟେନମେଣ୍ଟ ଭିଡ଼ିଓ ହିଁ ଦେଖୁଛନ୍। କମେଡ଼ି ରିଲ୍ସ, ଇନଷ୍ଟାଗ୍ରାମ, ଫେସବୁକ୍, ଅନେକ ଜାଗାରେ ସେମାନେ ନିଜର ଡାଟା ବି ସାରୁଛନ୍, ନିଜର ଟାଇମ୍ ଲସ୍ ବି କରୁଛନ୍। କିନ୍ତୁ ଯେନ୍ ଜିନିଷ୍ ଥି ଶିଖିକରି ରୋଜଗାର କରିପାରବେ, ସେ ଜିନିଷ୍କେ ଧ୍ୟାନ ନାଇଁ ଦେବାର। ଆଜିକାଲିର ପିଲା ହଉ କି ଷ୍ଟୁଡେଣ୍ଟ ହଉ କି ଲେଡ଼ିସ୍ ହଉ କି ଯେ ହଉ କି, ସବୁବେଲେ ଏଣ୍ଟରଟେନ୍ ଜିନିଷ୍ ମାନେ ହିଁ ଦେଖୁଛନ୍। ମଜା ମଜଲିସ୍ରେ ଯେନ୍ ଭିଡ଼ିଓ ଆଉଛେ ୟୁଟ୍ୟୁବ୍ରେ, ସେ ଭିଡ଼ିଓ ମାନେ ଦେଖୁଛନ୍। କିନ୍ତୁ ଏନ୍ଥିଟେ ତାର୍ ମାନେ ଆମର୍ ଇଣ୍ଡିଆ ସାରା ୟୁଟ୍ୟୁବ୍ରେ କେନ୍ତା କରି ପଇସା କମାବେ ଶିଖଉଛନ୍। ଓଡ଼ିଶାରେ ବି ବହୁତ୍ ଲୋକ୍ ଶିଖଉଛନ୍, କିନ୍ତୁ ସେ ଜିନିଷ୍କେ ମାନେ ନାଇଁ ଶିଖବାର୍। ନିଜର୍ ଟାଇମ୍କେ ଲସ୍ କରିକରି ସବୁବେଲେ ନାଇଁ ହେଲା ଭିଡ଼ିଓ ମାନେ ଦେଖୁଛନ୍। ଯେନ୍ ଭିଡ଼ିଓ ଦେଖିକରି ନିଜେ କିଛି ଶିଖିକରି କିଛି ଲାଭ୍ ଦଉଥିଲା ବୋଲି ଭିଡ଼ିଓ ଦେଖୁନ୍। ଯେନ୍ଟାକି ଇହାଦେ ଦେଖୁନ୍, ୟୁଟ୍ୟୁବ୍ରେ ବହୁତ୍ ଲୋକ୍ ବହୁତ୍ ରୋଜଗାର କରୁଛନ୍, ନିଜର୍ ଲାଇଫଷ୍ଟାଇଲ୍ ବି ଚେଞ୍ଜ କରିଦଉଛନ୍। ଆପଣମାନେ ବି ସେନ୍ତା ୟୁଟ୍ୟୁବ୍ରେ କେନ୍ତା କରି ପଇସା କମେଇସି, କେନ୍ତା କରି ଚ୍ୟାନେଲ୍ ଖୋଲିହେସି, ଏ ସବୁ ଶିଖୁନ୍। ଆର୍ ଥରେ ଭିଜିଟ୍ କରୁନ୍ ମୋର୍ ଚ୍ୟାନେଲ୍ରେ, କେନ୍ତା କରି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲା ଯାଏସି, କେନ୍ତା କରି ପଇସା କମା ଯାଏସି ଯେ। ମୋର୍ ଚ୍ୟାନେଲ୍ରେ ସବୁବେଲେ ଭିଡ଼ିଓ ଆସୁଛେ, ତେଣୁ ଇ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ କରିଥାଉନ୍।